ମତେ ଯିବାର୍ ଥିସି କାମ୍ ଆଉ ମତେ ଲାଗୁଥିସି ଭୋକ୍। ବେଲେ ଡୋଲିକେ କହେସି, "କାଣା ବନେଇଛ?" ବେଲେ ସେ କହେସନ୍, "ମୁଇଁ ବନେଇଛେଁ ଚୁଡ଼ା ଉପମା ଆଉ ଆଲୁ ତରକାରୀ, ଆଲୁ ଝୋଲ୍ ମାନେ।" ବେଲେ ମୁଇଁ ସେଟେ ଖାଇକରି ବାହାରି ଯାଇସି ମୋର୍ କାମ୍‌କେ। ବେଲେ ଦେଖି ପାରୁଥିବେ ଫ୍ରେଣ୍ଡସ୍, କାଁ ମସ୍ତ ଲାଗୁଥିଲା ଟେଷ୍ଟ। ତାର୍ ପରେ ମୁଇଁ ଖାନା ପିନା କରସି ଆଉ ମୋର୍ ବସନ୍ତୀକେ ପୁଛବାର୍‌କେ ଲାଗିଯାଇସି। ବସନ୍ତୀକେ ପୁଛାପୁଛି କରବାର୍‌କେ ଡୋଲିକେ କହେସି, ଭିଡ଼ିଓ ଟିକେ ବନେଇ ଦିଅ, କାଏଁଯେ କି ଆମର୍ ତ ଡେଲି ବ୍ଲଗ୍ ବନୁଛେ, ବେଲେ ଇ ସବୁ ବି ଦେଖବାର୍ କଥା ମୁଇଁ କେତେ ମେହନତ୍ କରୁଛେଁ ମୋର୍ ଟେମ୍ପୁକେ ଧରି। ବେଲେ ଟେମ୍ପୁକେ ପୁଛାପୁଛି କରୁଥିସି, ବେଲେ ଡୋଲି ବି ଭିଡ଼ିଓ ବନେଇ ଦେସନ୍। ତାର୍ ପରେ ମୁଇଁ ଷ୍ଟାର୍ଟ ମାରିକରି ବାହାରି ଯାଇସି ମାର୍କେଟକେ। ମାର୍କେଟକେ ଯିବାର୍ ଆଗ୍ନୁ ଟେମ୍ପୁଟା ହେଇଯାଇଥିଲା ଟିକେ ଥଣ୍ଡା, ବେଲେ ଟିକେ ଚଲାସି ଆଉ ବେକ୍ ଗିୟର୍ ଥି ନେସି। କାଏଁଯେ କି କାମ୍ ଯିବାର୍‌ଟା ତ ମୁଇଁ ଦେଖାଲି, ଲେକିନ୍ କାମ୍ କରବାର୍‌ଟା ନି ଦେଖେ ହୁଏ ନା ଗାଡ଼ି ଚଲେଇ ଚଲେଇ। ତାର୍ ପରେ ମୁଇଁ ଆସିଯିସି ଘରକେ ଡାଇରେକ୍ଟ ଖାନା ଖାଇବାର୍‌କେ, ନାସ୍ତା ଖାଇକରି ପଲେଇଥିସି। ତାର୍ ପରେ ଆମେ ବସିଯିସୁଁ ଖାନା ଖାଇକେ। ଦେଖି ପାରୁଥିବେ ଫ୍ରେଣ୍ଡସ୍, ଆଜ୍ ଡୋଲି ବନେଇଥିଲେ ଭାତ୍, ଚନା ଭଜା, ଶାଗ୍ ଆଉ ଦାଏଲ୍। ଏତେ ଥି ତ ଖୁସ୍, ପେଟ୍ ଭରିଗଲା। ତାର୍ ପରେ ମୁଇଁ ପଲେଇ ଯାଇଥିସି କାମ୍, ଆଉ କାମ୍ ନୁ ଇଟା ଆସିକରି ଫେର୍ ସେ ମୋବାଇଲ୍ ଚଲାସି। ଦେଖ।